ଭୂତ ପ୍ରେତକେ ଡରି କରି ହଷ୍ଟେଲ ଛାଡ଼ି ଘରକେ ଫିରି ଯାଉଛନ୍ ଛାତ୍ରୀମାନେ। ଏଭଳିଆ ଗୁଟେ ଅଭାବର ଘଟଣା ଦେଖବାକେ ମିଲିଛେ ଆଗଲପୁର ବ୍ଲକ ଅନ୍ତର୍ଗତ ରୋଜ ବିଦ୍ୟାଳୟନେ। ଦେଶ ସ୍ୱାଧୀନ ହେବାର 78 ବର୍ଷ ବିତି ଯାଇଥିଲେ ବି ଆଜି ବି ଅନ୍ଧବିଶ୍ୱାସ ଆର୍ କୁସଂସ୍କାରନୁ ଦୂରେଇ ନି ପାରୁଛେ ଇ ମନୁଷ୍ୟ ସମାଜ। ସୂଚନାରୁ ପ୍ରକାଶ ଯେ କିଛି ଦିନ ଆଗରୁ ଛାତ୍ରୀ ନିବାସନେ ଗୋଟେ ଭୂତ ଥିବାର କହିକରି ଛାତ୍ରୀମାନେ ଅଭିଯୋଗ କରିଥିଲେ। ଆଉ ଗୋଟେ ଛାତ୍ରୀ ଫିର୍ ମତେ ଭୂତ ଧରିଛେ କହିକରି ବିଭିନ୍ନ ପ୍ରକାରର ଇଙ୍ଗିତ କରିଥିଲେ, ଯେନ୍ଥିର୍ ଲାଗି ଅନ୍ୟ ଛାତ୍ରୀମାନେ ଡରିକରି ନିଜର ନିଜର ଅଭିଭାବକକେ ଡାକିକରି ହଷ୍ଟେଲନୁ ଘରକେ ପଲେଇଥିଲେ। ଏଭଳିଆ ଘଟଣା ହେଇଥିବାରନୁ ଖୋଦ୍ ନିଜେ କଲେଜର ପ୍ରିନ୍ସିପାଲ ଗୁଣିଆକେ ଡାକିକରି ରାତ୍ ବେଲା ହଷ୍ଟେଲନେ ପୂଜାପାଠ କରବାରଟା କେତେ ଯୁକ୍ତିଯୁକ୍ତ, ସେଟା ଆପଣମାନେ ଅନୁମାନ କରିପାରୁଥିବେ। ରାତ୍ ସମୟନେ ପୁରୁଷ ପିଲାକେ ହଷ୍ଟେଲ ଭିତରେ ପୁରାବାର ଲାଗି କିଏ ଅନୁମତି ଦେଲା? କାହାର ଆଦେଶନେ ଗୋଟେ ଛାତ୍ରୀ ନିବାସନେ ଭିତରନେ ପୁରୁଷ ପିଲାକେ ପ୍ରବେଶ କରାଲେ? ଇତାର ଉପରେ ଗୋଟେ ତଦନ୍ତ ହେବାର ସାଙ୍ଗେ ଦୃଢ଼ କାର୍ଯ୍ୟାନୁଷ୍ଠାନ ହେବାର ଉଚିତ। ଇତାର ସାଙ୍ଗେ ହଷ୍ଟେଲନେ ରାତି ଜଗୁଥିବାର ଜଗୁଆଲିକେ କଲେଜନୁ ବାହାର କରି ଦିଆଯିବା ଘଟଣା ଆର୍ ବି ସନ୍ଦେହ ଭିତରକେ ଟାଣି ଆଣୁଛେ। ତାର ସାଙ୍ଗେ ଗୋଟେ ସ୍ତ୍ରୀ ଲୋକକେ ବିଚ୍ ବଜାରନେ ଖରାପ ଭାଷାନେ ଗାଲିଗୁଲଜ କରବାର ସାଙ୍ଗେ ମାଡ଼ ମାରବାରଟା କେତେ ଦୂର ଯୁକ୍ତିଯୁକ୍ତ, ସେଟା ଆପଣମାନେ ଅନୁମାନ କରିପାରୁଥିବେ। ଇ ବିଷୟରେ ଆମେ କଲେଜ ପ୍ରିନ୍ସିପାଲର ପ୍ରତିକ୍ରିୟା ନେଇଥିଲୁ। ସେ କଲେଜର CCTV ବନ୍ଦ ଥିବାର ଆର୍ ହଷ୍ଟେଲରୁ ଛାତ୍ରୀମାନେ ପଲାବାଟା ଆର୍ ହଷ୍ଟେଲନେ ପୂଜାପାଠ କରବାଟା ଇ ସବୁକେ ସ୍ୱୀକାର କରିଛନ୍। ବର୍ତ୍ତମାନ ରୋଜ କଲେଜ ପ୍ରିନ୍ସିପାଲ, ଆଉ ଇ ଆଗାମୀ 31 ତାରିଖରେ ମୁଁ ରିଟାୟାର୍ଡ଼ କରୁଛି। ନାଇଁ, ଡାହାଣୀ ସନ୍ଦେହ କଥା ତ ନାଇଁ କହିପାରେ କି ରାତିରେ 12 ବଜେ ଗେଟ୍ ଖୋଲା ହେବାରଟା ମୋର୍ ନଜରରେ କେଭେ ନାଇଁ ଆସି। ହେଲା, ଲାଷ୍ଟ 2 ଇୟର୍ସ ହେଲା ମୁଇଁ ଚାର୍ଜରେ ଅଛେ, ମୋର୍ ନଜରରେ କେଭେ ନାଇଁ ଆସି। ପୂଜକ ଆସିକିରି ପୂଜା କରୁଥିଲେ ଯେନ୍ ଦିନ, ସେଦିନ ସେ 5 ବଜେ ଆସିଥିଲେ, ସନ୍ଧ୍ୟା 5 ବଜେ, 10 ମିନିଟ୍ ପରେ ପଳେଇଥିଲେ। ଏବେ ଦେଖୁନ୍, ଆମ ବୈଜ୍ଞାନିକ ଯୁଗରେ ଭୂତ ପ୍ରେତର ନାଇଁ, ଏଇଟା ତ କେହି ବି ସତ ନାଇଁ କରବାର କଥା, କିନ୍ତୁ ଯେହେତୁ ଝିଅମାନେ ଡରୁଛୁ, ଆମେ ଡରୁଛୁ ବୋଇଲେ ସେତେବେଳେ ତାଙ୍କର ନିକେ ତାଙ୍କର ନିଜ ସେଲ୍ଫ ସାଟିସ୍ଫାକ୍ସନ୍ ଲାଗେ ଟିକେ। ଆମେ ଚାରିଆଡ଼େ କେଳୁ, ଆମ ଘର ବି ଆମେ କେଳୁଛୁ। ଆମକୁ ଯଦି କିଛି ଡାଉଟ୍ ଲାଗଲା, ଆମେ ବି ଚାରିଆଡ଼େ କରୁଛୁ। ତେଣୁ ସେ ପୂଜକ ଆସିକିରି ଟିକେ ଚାରିଆଡ଼େ କେଳି ଦେଇଥିଲେ, ତାଠୁ ଅଧିକା କିଛି ନାହିଁ। କିଏ ଡାକିଥିଲା? ଆପଣ ଡାକିଥିଲେ କି ଅଲଗା କିଏ ଡାକିଥିଲେ? ନାଇଁ, ଆମ କଲେଜର ଯୋଡ଼େ କ୍ଲର୍କ ଯାଇଥିଲେ। ଆପଣଙ୍କ ନଜର ଥିଲା? ହଁ, ସେମାନେ, ନାଇଁ, ମୋର ନଜରରେ ନାଇଁ ଥିଲେ। ସେ ଆସିକିରି ପୂଜା ପାଠ କଲା ପରେ ମୁଁ ଜାଣିଛି। ଆଚ୍ଛା, ଝିଅଙ୍କ ସୁରକ୍ଷା ପାଇଁ କ'ଣ କ'ଣ ସବୁ ବ୍ୟବସ୍ଥା କରିଛନ୍ତି? ଝିଅଙ୍କ ସୁରକ୍ଷା ଲାଗି ମେଟ୍ରନ୍ ଜଣେ ଥିଲେ ପୁଷ୍ପା ବୋଲି, ତାପରେ ନାଇଟ୍ ୱାଚ୍ ରହୁଥିଲେ। ସେ ନାଇଟ୍ ୱାଚ୍ ଏକଲା ନାଇଁ ରହିକି ତାଙ୍କ ପରିବାର ରହୁଥିଲେ। ହେଲା, ଏତ୍କି ସୁରକ୍ଷା ଥିଲା। ତାପରେ କଲେଜରେ CCTV camera ମାନେ ଜଷ୍ଟ ଖରା ଛୁଟିରେ ବନ୍ଦ ହେଇଥିଲା, ଆଉ ଚାରିଆଡ଼େ ଲାଇଟ୍ ଦିଆହେଇଛି ସୁରକ୍ଷା ଲାଗି। ତାପରେ ଆମର କଲେଜରେ ଯେନ୍ମାନେ ଦୁଇଟା ନାଇଟ୍ ୱାଚ୍ ଅଛନ୍, ସେମାନେ ବି ଚାରିଆଡ଼େ ବୁଲୁଛନ୍ ରାତି ସାରା। Boys hostel, ladies hostel, college ସବୁ ଦେଖୁଛନ୍ ଦୁଇଟା ନାଇଟ୍ ୱାଚ୍। ଗର୍ଲସ ହଷ୍ଟେଲରେ ଯେନ୍ CCTV camera ଲାଗିଛେ, ବର୍ତ୍ତମାନ ବନ୍ଦ ଅଛି ସେଟା? ହଁ, ଏବେ ବନ୍ଦ ଅଛି ସେଟା। ମାନେ ଯେହେତୁ କଲେଜ ବନ୍ଦ ଥିଲା ଆଉ କେହି ସୁପରିଟେଣ୍ଡେଣ୍ଟ ନାଇଁ ରହୁଥେ, ସେଥିପାଇଁ କ୍ୟାମେରା ବି ବନ୍ଦ ଥିଲା। କେମିତି ସୁରକ୍ଷିତ ରହି ନାଇଁ, ନାଇଁ, ଗେଟ୍ ଖୋଲାଟା ମୋ ନଜରରେ ବିଲକୁଲ ନାଇଁ। ଏଇଟା ଆପଣମାନେ କହୁଛନ୍ ବୋଲି ମୁଁ ଶୁଣୁଛି, ବିଲକୁଲ ମିଛ। ମୁଇଁ ତ ମୋର୍ ଟାଇପ୍ରୁ, ମୋର୍ ସାଇଡ଼୍ରୁ କେବେ ବି ନାଇଁ କହେ, କେବେ ବି କାହାକେ ନାଇଁ କହେ ଯେ ମୁଇଁ ଡାହାଣୀ କି ଟଣେଇ କି କାଣା ଯେନ୍ କହୁଛନ୍ ଲୋକାଲ୍ ଲାଙ୍ଗୁଏଜରେ, ମୁଇଁ କେବେ ବିଶ୍ୱାସ ନାଇଁ କରି, ମୁଇଁ ନାଇଁ ବି କହେ। ଘଟଣା ସେମାନେ ପରିବାର ଧରିକିରି ଆଜି ନାଇଁ, ସେ ହଷ୍ଟେଲ ଷ୍ଟାର୍ଟ ହେଲା ଦିନ ସେମାନେ ପରିବାର ରହୁଛନ୍। ନାଇଁ, ନାଇଁ, ଆଜିକାଲି ସାଇଣ୍ଟିଫିକ୍ ଯୁଗରେ କିଏ ସନ୍ଦେହ କରବା କି? କିନ୍ତୁ ସେଦିନ ସେ ଝିଅ ଯେନ୍ ପ୍ରକାର ହେଲା, ମତେ ଟଣ୍ଟି ଚିପୁଛେ, ମତେ ଇଏ ଖାଉଛେ, ମତେ ଡାହାଣୀ ଧରୁଛେ ବୋଲି, ସେଟା ଗୋଟେ ହେଲା ବୋଲି ସେମାନେ ସମସ୍ତେ ଝିଅମାନେ ଡରିଗଲେ। ସେ ହଷ୍ଟେଲ ସମ୍ବଲପୁରୀ ନ୍ୟୁଜ୍ ଚ୍ୟାନେଲ।